Hello friends, welcome back to my new vlog. ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ମସ୍ତ ଥିବେ, ଆମେମାନେ ବି ମସ୍ତ ଅଛୁଁ। ଇଟା ଦେଖୁନ୍, ଆପଣମାନଙ୍କର ଲାଗି ଗୁଟେ ନୂଆ ରେସିପିଟେ ନେଇକରି ଆସିଛେଁ। ତ I Hope ଆପଣମାନଙ୍କୁ ଭଲ୍ ଲାଗ୍ବା। ତ ଇଟା ଦେଖୁନ୍, ସୁଜିର ଚକେଲ୍ ଏ। ତ ଚାଲୁନ୍, କେନ୍ତା ବନଉଛେଁ ଆପଣମାନଙ୍କୁ ମୁଇଁ ଦେଖଉଛେଁ। ତ ଗୁଟେ ଗିନାରେ ମୁଇଁ ସୁଜି 2 ଗିନା ନେଇଗଲି, ଆଉ ଇଟା ଦେଖୁନ୍, ଦହି 3-4 ଚାମୁଚ ପକେଇଦେଲି। ସେଥିରେ ପିଆଜ ଆଉ କଞ୍ଚା ମିର୍ଚା ଚୁନ୍ ଚୁନ୍ କରି କରି କାଟିଦେଲି, ଆଉ ସ୍ୱାଦ ଅନୁସାରେ ନୁନ୍ ପକେଇଦେଲି। ତ ଦହି ଟିକେ ପକାବେ, ଖଟା ଖଟା ଲାଗ୍ବା। ତ ଦେଖୁନ୍, ସେଥିରେ ମୁଇଁ ପକେଇଦେଲି, ପାଏନ୍ ଟିକେ ପକେଇଦେଲି, ଆଉ ଟିକେ ଟିକେ କରି ପାଏନ୍ ପକାବେ, ସୁଜି ପୁରା ପାଏନ୍ ଶୁଖି ଯାଇସି। ତାପରେ ମେସିଙ୍ଗା ପତର୍ ଟିକେ ପକେଇଦେଲି। କମ୍ ମେସିଙ୍ଗା ପତର୍ ଥିଲା ବେଲେ ମୁଇଁ ଟିକେ ହିଁ ପକେଇଛେ, ଆପଣମାନେ ଆଉ ଟିକେ ଜହ ପକାବେ। ତ ସେଥିରେ ମୁଇଁ ଗୁଟେ ବଡ଼୍ ଚାମୁଚ କାଶ୍ମୀରୀ ଲାଲ୍ ମିର୍ଚ ପାଉଡର୍ ପକେଇଦେଲି। ତ କଲର୍ ହେଲେ ନା ଟିକେ ଭଲ୍ ଲାଗ୍ସି ନା, ଲାଲ୍ ଲାଲ୍ କଲର୍ ହେଲେ ତ ମତେ ତ ଭଲ୍ ଲାଗ୍ସି। ଆପଣମାନଙ୍କୁ କେନ୍ତା ଲାଗ୍ସି ମତେ କମେଣ୍ଟ କରବେ। ତ ଏଟା ନା ରାଗ ଅନୁସାରେ ଆପଣମାନେ ଯଦି କଞ୍ଚା ମିର୍ଚା ଯଦି ବେଶୀ ପକେଇଛନ୍ ବେଲେ ଲାଲ୍ ମିର୍ଚା ନାଇଁ ପକାବେ। ତ କଲର୍ ହେବାର୍ ଲାଗି ଟିକେ ମୁଇଁ ଏଇଟା ପକେଇ ଦେଇଛେ ଲାଲ୍ ମିର୍ଚ ପାଉଡର୍। ତ ଏଇଟା ଦେଖୁନ୍, ପାଏନ୍ ଟିକେ ଦେଇକରି ମୁଇଁ ଏଇଟା ଭଲ୍ ଭାବେ ଗୁଲି ଦେଇଛେ। ପୁରା ଭଲ୍ ଭାବେ ଫେଣ୍ଟି ଦେବେ, ଟିକେ ମୋଟା ନାଇଁ କରବେ କି ବେଶୀ ପତଲା ନାଇଁ କରବେ, ଠିକ୍ ମିଡ଼ିୟମ୍ ସାଇଜ୍ରେ କରବେ। ତ ଏଥିରେ ଟିକେ ବେଶୀ ପାଏନ୍ ଲାଗ୍ସି, ସୁଜିରେ ଚିଁ ଯାଏସି ନା। ତ ଦେଖୁନ୍, ଗୁଟେ ତାୱାରେ ମୁଇଁ ରିଫାଇନ୍ ତେଲ୍ ପକେଇଦେଲି, ଆଉ ଏଇଟା ବେଲାରେ ନା ଟିକେ ଟିକେ କରିକି ଏଇଟା ଚକେଲ୍ ବାଗି ପୁରା ପତଲା ପତଲା ଏଇଟା ପକେଇ ଦେଇଛେ। ତ ଦେଖୁନ୍, ଆପଣମାନେ ନା ନାସ୍ତା ହିସାବରେ ବି ଏଇ ଚକେଲ୍କେ ଖାଇ ପାରବେ। ଆଉ ଯେ ଛୁଆମାନଙ୍କୁ ନା ଗୋଟେ ଟିଫିନ୍ରେ ପ୍ୟାକ୍ କରିକି ବି ଦେଇପାରବେ। ଆଜିକାଲି ତ ସ୍କୁଲ ଖୁଲଲା ନା, ତ ସ୍କୁଲ ଲାଗି ଏଇଟା ଟିଫିନ୍ ଲାଗି ଠିକ୍ ଅଛେ। ଛୁଆମାନେ, ମୋର୍ ଛୁଆ ତ ଏଇଟା ପୁରା ଖୁସିରେ ଖାଇସି। ତାକୁ ଟିଫିନ୍ରେ ଦେଇଦେବ ନା, ଦୁଇ ତିନିଟା ପୁରା ଏଇଟା ଖାଇଦେସି। ତ ପିଆଜ ଟିକେ ବଡ଼ ବଡ଼ କାଟଲେ ସେ ଖାଏ ନାଇଁ, ପୁରା ଛୋଟ ଛୋଟ କାଟଲେ ହିଁ ଖାଇସି। ତ ମୁଇଁ ତାର୍ ଲାଗି ଏଇଟା ପୁରା ଛୋଟ ଛୋଟ ପିଆଜ ଚୁନ୍ ଚୁନ୍ କରିକିରି କାଟି ଦେଇଛେ। ତ ଏଇଟା ଚକେଲ୍ ଟିଫିନ୍ ହିସାବରେ ବି ଦେଇପାରବେ, ଆଉ ଆପଣମାନେ ଘରେ ନାସ୍ତା ହିସାବରେ ବି ଖାଇପାରବେ। ତ ଥରେ ବନେଇକିରି ଦେଖୁନ୍ ଘରେ, ଭଲ୍ ଲାଗଲେ ମତେ କମେଣ୍ଟ ସିଓର କରବେ। ମତେ ତ ଭଲ୍ ଲାଗ୍ସି ଏଇଟା। ତ ଆପଣମାନେ ବି ଏଇଟା ଘରେ ଟ୍ରାଏ କରୁନ୍, ସିଓର ଭଲ୍ ଲାଗ୍ବା। ଭଲ୍ ଲାଗଲେ କମେଣ୍ଟ ସିଓର କରବେ। ତ ଏଇ ରେସିପି ଆପଣମାନଙ୍କୁ ଭଲ୍ ଲାଗଲା କି ଭଲ୍ ଲାଗୁଛି କି ନାଇଁ, କମେଣ୍ଟ କରବେ। ସୋ ସାଙ୍ଗମାନେ, ଆଜିର ରେସିପି ଆପଣମାନଙ୍କୁ କେନ୍ତା ଲାଗଲା ମତେ କମେଣ୍ଟ ସିଓର କରବେ। ପୁଣି ଦେଖା ହେବା ଆଉ ଗୋଟେ ଏକ ନୂଆ ରେସିପିରେ। ରହୁଛେ, ନମସ୍କାର, ଜୟ ମା ସମଲେଇ, ବାଏ ବାଏ, ଟେକ୍ କେୟାର।